ଆଜି ଯେତେ ବି ଅଛନ୍ ମୋର୍ ମା, ବଡ଼ମା, କକା କାକି ନାଇଁ ହୋ, ମାଇସି, କାକି ମାନେ ଯେତେ ବି ଅଛନ୍, ସବକେ ସରକାର ଆଜି 5000-5000 ଟଙ୍କା ଦେବା। କେନଟା ଦେବା? ସୁଭଦ୍ରା ଯୋଜନାର ପଇସା ମାନେ ପଡ଼ବା। ଯାରଟା ବି DBT active ନି ନା, ସେ ଲୋକରଟା ନାଇଁ ପଡ଼େ, ବୁଝଲ କି ନି? ମୁଇଁ ବାରମ୍ବାର କହେସି, ହେଥିର୍ ଲାଗି ଆଧାର କାର୍ଡ ନେ, ପାସବୁକ୍‌ରେ ଆଧାର ଲିଙ୍କ୍ କର, କର, କର ବୋଲି କେତେ ଥର କହେନି ନା, କିଏ ନି ମାନଲ। ସେମାନେ ଯେନ୍ ମାନେ ନି କରବାର୍, ସେମାନେ ପଇସା ନି ପାଅ, ଯେନ୍ ମାନେ କରିଛ ବେଲେ ସେମାନେ ପଇସା ପାଇବ, ବୁଝଲ କି ନି? ଆରୁ ସବୁ ମା ମାନେ ଆଜି ଅପେକ୍ଷା ନେ ଥିବେ ଯେ ସୁଭଦ୍ରା ଯୋଜନାର ପଇସା ପଡ଼ବା ବୋଲି। ପଡ଼ବାରଟା ପଇସା ମାନେ ପଡ଼ଲା ନା କି ନି ଯେ ମୁଇଁ ବି ଟିକେ ସୋର୍ ନି ପାଏଁ। କାଁଜି ବୋଇଲେ ଆମର୍ ହାତେ ନି ନା ଆଜ୍ଞା, ବୁଝଲେ କି ନି? ସେଟା ସବୁ ସରକାରର ହାତେ ଅଛେ। ସରକାର ଜାଣା କରବା ତାଣା ହେବା, ବୁଝଲେ କି ନି? ଆରୁ ଯାରଟା ବି DBT active ନାଇଁ ନା ବେଲେ ସେ ତାର୍ ପଇସା ନି ପଡ଼େ ଟୋଟାଲି। ଯେନ୍ ମାନେ DBT active କରିଛନ୍ ମାନେ ସେ ଲୋକର ପଇସା ମାନେ ପଡ଼ବା, 5000-5000 ଟଙ୍କା ପାଇବେ। 6 ତାରିଖ ପରଦିନ ଯେନ୍ ଲୋକ୍ ପେଇଛନ୍, ଯେନ୍ଟା ପହେଲା କିସ୍ତି ନାଇଁ ପେଇଥିର୍, ସେମାନେ ଆଜି ଫେର୍ ପାଇବେ 5000 ଟଙ୍କା, ବୁଝଲେ କି ନି? ସବେ ଲୋକ୍ 5000-5000 ଟଙ୍କା ପାଇବେ। ଆଜି ସବକର୍ଟା ପଇସା ପଡ଼ିଯିବା 5000-5000 ଟଙ୍କା, ବୁଝଲେ କି ନି? ବ୍ୟସ୍ତ ନି ହୁଅ, ଏବେ ସାଙ୍ଗେ ସାଙ୍ଗେ ନି ପଡ଼େ। ଆଜି ପୁରା ଗୋଟେ ଦିନ ପଇସା ପଡୁଥିବା ନା, ସବକର୍ ଆକାଉଣ୍ଟକେ 5000-5000 ଟଙ୍କା ଯିବା। ଯେନ୍ ମାନେ ବି ମୋରଟା ନି ପଡ଼ବାର୍ ବୋଲିକିନା 18 ପାର୍ ନି ଦେଖୁଛ, ହେ ଲୋକର୍ ପଇସା ସାଙ୍ଗେ ସାଙ୍ଗେ ନି ପଡ଼େ। ଆଜି ପୁରା ଦିନ ଗୁଟେ ପଡ଼ି ତେଲ୍ ଯିବା ନା, ବୁଝଲେ କି ନି? ସେମାନେ ବ୍ୟସ୍ତ ହେବାର୍ ଦରକାର୍ ନି ନା କିଛି। ତାପରେ ଆର୍ ଗୁଟେ କଥା କହୁଛେଁ ଶୁନ, ଏନ୍ତା ଏନ୍ତା ନୂଆ ନୂଆ ଭିଡିଓ ମାନେ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥିବ ବେଲେ, ଯେନ୍ତା କରି ମୁଇଁ ଫଟ୍ କରି ଭିଡିଓ ଗୁଟେ ଛାଡ଼ମି, ସେନ୍ତା କରି ସଟ୍ କରି ଆପଣମାନେ ଦେଖିପାରବେ, ବୁଝଲେ କି ନି? ଆର୍ ଭିଡିଓ ଭଲ୍ ଲାଗଲେ ଭିଡିଓକେ ଗୁଟେ କରିଦେବ ଲାଇକ୍, ଆର୍ ଚ୍ୟାନେଲ୍‌କେ ଗୁଟେ ସବସ୍କ୍ରାଇବ୍ କରିଦେଇଥିବ ଯେ ଯେନ୍ତା ନୂଆ ନୂଆ ଭିଡିଓ ମାନେ ମୁଇଁ ଛାଡୁଥିମି, ହେନ୍ତା ଆପଣମାନଙ୍କର୍ ପାଖକେ ପହଞ୍ଚି ପାରୁଥିବା। ଆରୁ ଆପଣଙ୍କର୍ ଘରର୍ ଲୋକମାନକେ ବି ସେୟାର କରିଦିଅ, ସେମାନେ ବି ଜାନିପାରବେ ଏନ୍ତା ସେନ୍ତା ବୋଲିକରି, ବୁଝଲେ କି ନି? ଠିକ୍ ଅଛେ, ରହେନି। ଜୟ ଜଗନ୍ନାଥ, ଜୟ ଶ୍ରୀରାମ।